କେତେ ଲୋକ ବାପାର ପାଖେ କାଁ ହେଲେ ନା ଆସନ୍? ଭାଇଲ ମୋର୍ ବାପା କାଁ, ଦେଖ, ଇ ବ୍ୟକ୍ତି ଜାନିଛ, ସବୁଠୁ ଗୁଟେ ବଡ଼ ବିଷୟ କାଣା ଥିଲା ଜାନିଛ? ଶୁଣ, ଶୁଣ, ଅପବ୍ୟୟ ପୁତ୍ର ସେ ବାପା ବିରୋଧରେ କାମ କରିଥିଲା, କିନ୍ତୁ ଅପବ୍ୟୟ ପୁତ୍ର ନେ ତାର ସବୁଠୁ ବଡ଼ ଗୁଟେ ଜିନିଷ କାଣା ଥିଲା ଜାନିଛ? ବାପାକେ ଜାନିଥିଲା। ବାପାକେ ଜାନିଥିଲା। ଇ ଦୂରେ ଥିଲେ ବି ନାଇଁ କେଁ, ସେ ଜାନିଛେ ତାର ବାପା କିଏ ଆଏ। ଆପଣ ଯଦି କେତେଲେ ପଡ଼ି ବି ଯାଉଛନ୍, ଯଦି ଆପଣ ଜାନିଛନ୍ ଆପଣଙ୍କର ବାପାର ସ୍ୱଭାବକେ, ବେଲେ ମନେ ରଖନ୍, ସବୁ ପ୍ରକାର ପରିସ୍ଥିତିରୁ ଆପଣ ବାହାରି ପାରବେ। ଆଜି ପ୍ରୋବ୍ଲେମ କାଣା? ଲୋକ ପରମେଶ୍ୱରଙ୍କର ଆଚରଣକେ ଜାନି ନାଇଁ ପାରବାର, ତାଙ୍କର ସ୍ୱଭାବକେ ଜାନି ନାଇଁ ପାରବାର। କେତେ ଲୋକ ଭାବୁଛନ୍ ବାପା ବହୁତ ଡେଞ୍ଜର, ବହୁତ ଭୟଙ୍କର। ସେନ୍ତା ନାଇଁ ଭାବି। ଇ ଯଦି ଭାବିତେ ତ ନାଇଁ କେଁ, ମୁଇଁ ବାପାର ବିରୁଦ୍ଧରେ ଏତେ ପାପ କଲି, ମୁଇଁ ଯଦି ମୋର୍ ବାପାର ପାଖକେ ଯିମି, ମୋର୍ ବାପା ମତେ ମାରିଦେବେ, ମୋର୍ ବାପା ବିରୁଦ୍ଧରେ ପାପ କଲି, ଦଣ୍ଡ ଦେଇଦେବେ, ମୋର୍ ବାପା ମତେ ଏଟା କରିଦେବେ, କେବେ ବାପାର ପାଖକେ ନାଇଁ ଆସିତା। ଇ ଗୁଟେ ବିଷୟ ବିଶ୍ୱାସ କଲା, ମୋର୍ ବାପା ବହୁତ ପ୍ରେମିଆ। ମୋର୍ ବାପାର ପାଖକେ ଯିମି, ଆଉ ଖାଲି ମୁଇଁ କହେମି, ବାପା, ତମ ବିରୁଦ୍ଧରେ ପାପ କରିଛେ। ଇ ଜାନି ପକାଲେ, ବାପାକେ ଯଦି ସାମନାକେ ଜାନିକେ ଯଦି ମୋର୍ ପାପକେ ସ୍ୱୀକାର କରମି, ସେ ମତେ ବୁଝି ପାରବେ, ମତେ କ୍ଷମା କରବେ, ଆଉ ମତେ ଆଲିଙ୍ଗନ କରବେ। ଏ ଜାନି ପକାଲେ। ଆଜି ଆପଣ ଜାନୁନ୍, ଆପଣଙ୍କ ପିତାର ସ୍ୱଭାବ ସେଟା ହେ। ୟେସ୍, ତୁମର ପିତାର ସ୍ୱଭାବ ସେଟା ହିଁ ହେ। ତୁମେ ଯେତେ ବଡ଼ ପାପ କଲେ ବି ଯଦି ଫିରି ଆସ, ସେ ତୁମକୁ ଆଲିଙ୍ଗନ କରସନ୍।